ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ଆଜିର୍ ଭିଡିଓରେ ଆମେ ପୁରୁନା ଚୁଡ଼ିର ୟୁଜ୍ କର୍ମା। ଦେଖୁନ୍, ଇଟା ମୋର୍ ପାଖେ ପୁରୁନା ଚୁଡ଼ି ବହୁତ ସାରା ଅଛେ। ତ ଆମେ ଚୁଡ଼ି ମାନେ ପୁରୁନା ହେଇଗଲେ କି ଚୁଡ଼ିର ରଙ୍ଗ ଛାଡ଼ିଗଲେ ଆମେ ସେଟା ବେକାର ଭାବିକରି ଆମେ ଫିକି ଦେଇଥିସୁଁ କି ରଖି ଦେଇଥିସୁଁ। ତ ଆମେ ଇଟାକେ ଦେଖୁନ୍ ଏନ୍ତା ୟୁଜ୍ କର୍ମା। ଆଉ ଇଟା ମୁଇଁ କାଁଚର ଚୁଡ଼ି ନେଇଯାଇଛେଁ ଦେଖୁନ୍। ଆଉ ଏନ୍ତା କାଁଚର ଚୁଡ଼ି ମାନକୁ ଏନ୍ତା ରଖିଦେମା ସାଇଜ୍ କରି। ଆଉ ଇଟା ଏନ୍ତା ସେଲୋ ଟେପ୍ ନେଇଯିମା, ଆଉ ସେଲୋ ଟେପ୍ ମାନକୁ ଏନ୍ତା ମଝି ମଝିରେ ଆମେ ଲଗେଇଦେମା। ଦେଖୁନ୍, ଇଟା ଏନ୍ତା ହିସାବେ ଲଗେଇ ଦଉଛେଁ, ଗୁଟେ ପରେ ଗୁଟେ ଆମେ ଏନ୍ତା ମଝି ମଝିରେ ଲଗାମା। ଆଉ ଯେତ୍କି ଅଛେ, ଆମେ ସବୁକେ ଏନ୍ତା କରି ଲଗେଇଦେମା ଇଟା ସବୁ। ଦେଖୁନ୍, ଇଟା ମୁଇଁ ଲଗେଇ ସାରି ଦେଲି। ତାର୍ ପରେ ଆମେ ଇଟାକେ କେନ୍ତା ୟୁଜ୍ କର୍ମା ଦେଖୁନ୍। ଏନ୍ତା ଆମର୍ ଛୋଟିଆ ଛୋଟିଆ ଜିନିଷ୍ ମାନ ଥିସି, ମୁଜା, ଆମେ ଯଦି ଆମେ ରଖି ଦେଇଥିମା କେନ୍ ଜାଗାରେ ହେଲେ ପାଇ ନି ପାରୁ, ଖୁଜୁଥିସୁଁ। ତ ଏନ୍ତା ହିସାବେ ଆମେ ମୁଜା ଗୁଟେ ଜାଗାରେ ରଖିଥିମା ଚୁଡ଼ିରେ ହେଲେ ଦେଖୁନ୍, ଆମକୁ ପାଏବାର୍ ଲାଗି ବି ଇଜି ହେବା ଆଉ ଖୁଜି ନି ପଡ଼େ। ଏନ୍ତା ହିସାବେ ରଖମା। ନେକ୍ସଟ ଆଇଡିଆ ଦେଖୁନ୍, ଇଟା ଗୁଟେ ହ୍ୟାଙ୍ଗର ନେଇଯାଇଛେଁ, ଆଉ ଇଟା ପ୍ଲାଷ୍ଟିକର ଚୁଡ଼ି ଆଏ। କାଁଚର ଚୁଡ଼ି ନି ନେବେ, କାଁଚର ଚୁଡ଼ିଟା ଭାଙ୍ଗି ଯାଏସି। ଆଉ ଆପଣଙ୍କର ପାଖେ ମେଟାଲର ଚୁଡ଼ି ଥିବା ହେଲେ ମେଟାଲର ଚୁଡ଼ି ନେବେ। ତ ଏନ୍ତା ପ୍ଲାଷ୍ଟିକର ଚୁଡ଼ି ବି ଷ୍ଟ୍ରଙ୍ଗ ରହେସି, ତ ମୁଇଁ ଏନ୍ତା ପ୍ଲାଷ୍ଟିକର ଚୁଡ଼ି ନେଇଯାଇଛେଁ। ଆଉ ଦେଖୁନ୍, ଇଟା ଏନ୍ତା ଏଇ ହିସାବେ ଟେପ୍ ଲଗେଇଦେବେ। ଏନ୍ତା ପହେଲା ମୁଇଁ ଗୁଟେ ସାଇଡରେ ଲଗେଇ କରି ଏନ୍ତା ମଝି ମଝିରେ ଲଗେଇଦେମି। ଆଉ ତାର୍ ପରେ ଆମେ ଉପର୍ ସାଇଡ୍ ଆଡ଼େ ଏନ୍ତା ଯେତ୍କି ଚୁଡ଼ି ଅଛେ, ଚୁଡ଼ି ମାନକେ ଏନ୍ତା ଟେପ୍‌କେ ଲଗେଇଦେମା। ଦେଖୁନ୍, ଇଟା ଲଗେଇ ସାରଲା ପରେ ଇଟାକେ ବି ଆମେ କେନ୍ତା ୟୁଜ୍ କର୍ମା ଦେଖୁନ୍। ଆମର୍ ଯେତ୍କି ଓଢ଼ଣୀ ଥିସି, ସେହି ଓଢ଼ଣୀ ମାନକୁ ଆମେ ଇ ଚୁଡ଼ିରେ ଏନ୍ତା ରଖିଦେମା। ଆଉ ଓଢ଼ଣୀ ମାନକୁ ଆମେ ଏନ୍ତା ରଖିଥିଲେ ଆମର୍ ଓଢ଼ଣୀଟା କୁଚ୍ କୁଚ୍ ନି ହଏ, ଯେନ୍ତା ଆମେ ରଖିଥିମା ହେନ୍ତା ହି ସାଇଜ୍ ହିସାବେ ରହେବା। ଆଉ ଆମକୁ ଖୁଜବାର୍ ଲାଗି ବି ବେଶୀ ନି ପଡ଼େ, ଗୁଟେ ଜାଗାରେ ଆମର୍ ଓଢ଼ଣୀ ରହିଯିବା। ଦେଖୁନ୍, ଆମର୍ ଚୁଡ଼ିର ୟୁଜ୍ କେତେ ବଢ଼ିଆ ହିସାବେ ହେଇପାରୁଛେ। ଆମର୍ ପୁର୍ନା ଚୁଡ଼ି, ତ ଆମେ ପୁର୍ନା ଚୁଡ଼ି ମାନକୁ କାଁ କରି ଫିକ୍ମା, ଏନ୍ତା ୟୁଜ୍‌ରେ ଲଗାମା। ଆଉ ଏଟା ଦେଖୁନ୍, ଏନ୍ତା ହିସାବେ ଆପଣମାନେ ହ୍ୟାଙ୍ଗରରେ ଉଲେଇ କରି ରଖବେ। ଆଉ ଆଲମାରିରେ ଦେଖୁନ୍, ଏନ୍ତା ହିସାବେ ରଖବେ। ଏନ୍ତା ହିସାବେ ରଖିଥିଲେ ଆମେ ଇଜିଲି ପାଇପାର୍ମା ଆମର୍ ଓଢ଼ଣୀ ଯେତେବେଲେ ଖୁଜ୍ମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ମୋର୍ ଭିଡିଓଟା ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବଟେ କରିଦେବେ। ଆଉ କେନ୍ ଆଇଡିଆଟା ଭଲ୍ ଲାଗଲା, ଆପଣମାନେ କମେଣ୍ଟ ସେକ୍ସନରେ ବତାବେ। ଦେଖୁନ୍, କେତେ ବଢ଼ିଆ ଆଲମିରାରେ ରହିଯାଇଛେ, ମାନେ କବାଡ଼ ସାଇଡ୍ ଆଡ଼େ ରହିଛେ। ନେକ୍ସଟ ଆଇଡିଆ ଦେଖୁନ୍, ଏନ୍ତା ବହୁତ ସାରା ହ୍ୟାଙ୍ଗର ନେଇଯାଇଛେଁ ଆଉ ଚୁଡ଼ି ନେଇଯାଇଛେଁ। ତ ଏନ୍ତା ହ୍ୟାଙ୍ଗରରେ ଦେଖୁନ୍, ଚୁଡ଼ି ଗୁଟେ ଗୁଟେ ଏନ୍ତା ରଖିଦେବେ। ଆଉ ହ୍ୟାଙ୍ଗର ମାନକୁ ଚୁଡ଼ିରେ ଦେଖୁନ୍, ଏନ୍ତା ହିସାବେ ରଖମା। ଗୁଟେ ଗୁଟେ ହ୍ୟାଙ୍ଗର ଆଉ ଚୁଡ଼ି, ତାର୍ ପରେ ଗୁଟେ ହ୍ୟାଙ୍ଗର ଆଉ ଚୁଡ଼ି, ଏନ୍ତା ହିସାବେ ଆମେ ରଖିଦେମା। ଆଉ ଇଟା ବି ଆମେ ୟୁଜ୍ କର୍ମା। କେନ୍ତା ୟୁଜ୍ କର୍ମା ଦେଖୁନ୍ ଭିଡିଓଟା। ଆମର୍ ଶାଢ଼ୀ ମାନେ ବହୁତ ସାରା ଥିସି, ତ ଆମେ ରଖି ନି ଜାନଲେ, ଆମର୍ ଜାଗା କମ୍ ଥିଲେ, ଆମେ ଶାଢ଼ୀ ମାନ ରଖି ନି ଜାନଲେ, ବହୁତ ସାରା ରହେସି, ଜାଗା ନି ହଏ। ତ ଆମେ କମ୍ ଜାଗାରେ କେନ୍ତା ଶାଢ଼ୀ ମାନ ଅର୍ଗାନାଇଜ୍ କରି ରଖମା ଦେଖୁନ୍। ଏନ୍ତା ହ୍ୟାଙ୍ଗର ଦେଇକରି ଚୁଡ଼ି ଯେନ୍ ଦେଇଛୁଁ, ସେହି ଚୁଡ଼ିରେ ହେଙ୍ଗର ମାନକେ ଏନ୍ତା ରଖିଦେମା। ଏନ୍ତା କରି ଆମେ ବହୁତ ସାରା ଶାଢ଼ୀ ଆମେ ଏନ୍ତା ହେଙ୍ଗର ଚୁଡ଼ି ଦ୍ୱାରା ଆମେ ରଖମା। ଆଉ ଇଟାକେ ବି ଆମେ କେନ୍ତା ରଖମା, ଦେଖୁନ୍ ଫ୍ରେଣ୍ଡ ମାନେ, ମୁଇଁ ଆପଣମାନକୁ ରଖିକରି ଦେଖଉଛେଁ। ଆମର୍ ଆଲମିରାରେ ଏନ୍ତା ପାଇପ୍ ଥିସି, ତ ସେହି ପାଇପରେ ଆମେ ଦେଖୁନ୍ ଗୁଟେ ଜାଗାରେ ଆମର୍ କେତେ ସାରା ଶାଢ଼ୀ ରହିଗଲା ଚୁଡ଼ି ସାହାଯ୍ୟ ଥି। ଦେଖୁନ୍ ଫ୍ରେଣ୍ଡ ମାନେ, ଆମର୍ ପୁର୍ନା ଚୁଡ଼ି କେତେ କାମ୍ ଦଉଛେ। ତ ଆମେ ଯଦି ରଖି ନି ଜାନତା ଏନ୍ତା ହିସାବେ ହେଲେ ଶାଢ଼ୀ ଆମର୍ ସେହି ପାଇପରେ ସବୁ ସେଇଟାଡ଼େ ରହିଯାଏତା। ନେକ୍ସଟ ଆଇଡିଆ ଦେଖୁନ୍, ଇଟା ଏନ୍ତା ହିଁ ହେଙ୍ଗର ଗୁଟେ ନେଇଯାଇଛେଁ, ଆଉ ଇଟା ମେଟାଲ ଚୁଡ଼ି, ଆଉ ଏନ୍ତା ଟେପ୍ ଲଗେଇ ଦେଇଛେଁ, ଆଉ ଗୁଟେ ଚୁଡ଼ି ନେଇଯିବେ, ଆଉ ଚୁଡ଼ିକେ କାଟି କରି ଏନ୍ତା ଏସ୍ ଭଲିଆ ବନାବେ। ଆଉ ଦେଖୁନ୍, ଏନ୍ତା ହିସାବେ ସେଇ ଏସ୍ ଭଲିଆ ବନେଇଥିଲାଟାକେ ଏନ୍ତା ହିସାବେ ଲଗେଇଦେମା। ଦେଖୁନ୍, ଇଟା ଲଗେଇ ସାରଲା ପରେ ଇଟାକେ ଆମେ ଏଛେନକା ୟୁଜ୍ କର୍ମା। ଆଉ ଆମର୍ ମାସ୍କ ମାନ ଥିସି, ଆମେ କେତେବେଲେ ବାହାର୍ ଆଡ଼େ ଯାଏସୁଁ ବେଲେ, ଆଜକାଲ୍ ତ ବହୁତ ଡଷ୍ଟ ହଉଛେ, ତ ଆମକୁ ମାସ୍କ ଲଗାବାର୍ କେ ପଡ଼୍ସି। ତ ଦେଖୁନ୍, ଆମେ ଯେତେବେଲେ ଯାଏସୁଁ, ମାସ୍କ ବି ଖୁଜୁଥିସୁଁ, ତ ଏନ୍ତା ହିସାବେ ଆମେ ରଖିଥିମା ହେଲେ ଆମକୁ ମାସ୍କ ଖୁଜି ନି ପଡ଼େ, ଇଜିଲି ଆମେ ପାଇପାର୍ମା। ଆଉ ଯେନ୍ ଚୁଡ଼ି ଅଛେ, ସେହି ଚୁଡ଼ିରେ ବି ଆମେ ମୋଜା ମାନ ବି ରଖିପାର୍ମା, ଆଉ ଅଲଗା ଜିନିଷ୍ ଟୁପି ହେଲା, ଆଉ କେତେ ଆମେ ଏନ୍ତା ରଖିପାର୍ମା। ବହୁତ ହି ୟୁଜଫୁଲ୍ ହେସି ଏନ୍ତା ପୁର୍ନା ଚୁଡ଼ି ମାନେ। ତ ମୁଇଁ ଇଟା ଖାଲି ମାସ୍କ ରଖିଦେଇଛେଁ। ଦେଖୁନ୍, ଇଟା ଏନ୍ତା ହିସାବେ ଆମେ ଇ ମାସ୍କକେ ବି ଆମେ ଏନ୍ତା ହିସାବେ ରଖମା। ଆଉ ଦେଖୁନ୍, ଇଟାକେ ବି ଆଲମିରାରେ ଏନ୍ତା ରଖିଦେଇଛେଁ। ଆଉ ଯେନ୍ ଆମର୍ ମୁଜା ରଖିଥିଲା ନା, ସେହିଟାକେ ବି ଦେଖୁନ୍, ଏନ୍ତା ପାଇପରେ ଏନ୍ତା ରଖିଦେଇଛେଁ। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, ଆମେ ଯେନ୍ଟା ବି ଖୁଜମା, କେତେ ଇଜିଲିରେ ପାଇପାର୍ମା। ଆଉ ସବୁ ଆମକୁ ଆଖି ସାମ୍ନାରେ ଦିଶୁଛେ, ଯେନ୍ଟା ଆମକୁ ଦରକାର ପଡ଼ବା, ସେଟା ଆମେ ଇଜିଲି ନେଇପାର୍ମା। ଏନ୍ତା କରି ବାହାର କର୍ମା, ଯଦି ଆମକୁ ଯେନ୍ ଶାଢ଼ୀ ଦରକାର ଥିବା। ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ଆଲମିରାରେ ରଖିଥିମା ହେଲେ କେତେ ବଢ଼ିଆ ଇଜିରେ ପାଇପାର୍ମା। ଆଉ ଆମର୍ ଜାଗାଟା ବି କମ୍ ଜାଗାରେ ବହୁତ ସାରା ଆମେ କପଡ଼ା ରଖିପାର୍ମା। ଆଉ ଆମେ କପଡ଼ା ରଖି ନି ଜାନଲେ କମ୍ ଜାଗାରେ ବହୁତ ସାରା କପଡ଼ା ରହିକରି ଆମର୍ ବାକି ରହିଯାଏସି ବାହାରେ। ଆଉ ଏନ୍ତା ରଖମା ହେଲେ ଆମର୍ କମ୍ ଜାଗାରେ ବି ଆମର୍ ବହୁତ ସାରା କପଡ଼ା ରଖିପାର୍ମା। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ଆମର୍ କବାଡ଼ ସାଇଡ୍‌ରେ ଯେନ୍ ଆଲମିରାର ଥିସି, ସେ ସାଇଡ୍‌ରେ ବି ମାସ୍କ ବି ଏନ୍ତା ରଖିପାରବେ। ଆମର୍ ଆଲମିରାରେ ଯେନ୍ ପାଇପ୍ ଥିସି, ସେ ଜାଗାରେ ଏନ୍ତା ଆମେ ଯଦି ହେଙ୍ଗର ଚୁଡ଼ିରେ ରଖମା କପଡ଼ା ହେଲେ ଆମର୍ ଜାଗା ବି ବହୁତ ସାରା ବଞ୍ଚି ଯାଏସି। ତ ଆମେ ଇ ଜାଗାରେ ବି ଆଉ ଆମେ କପଡ଼ା ରଖିପାରମା। ଦେଖୁନ୍, ବହୁତ ଜାଗା ବଞ୍ଚି ଯାଇଛେ ରଖବାର୍ ଲାଗି। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ମଝିରେ କେତେ ଜାଗା ବଞ୍ଚି ଯାଇଛେ, ତ ଏନ୍ତା ଖସକେଇ ଦେମା ଇଟା ମାନକୁ ହେଲେ ଦେଖୁନ୍, ଆଉ ଆମକୁ ଇ ଜାଗାରେ କପଡ଼ା ରଖବାର୍ ଲାଗି ଜାଗା ଅଛେ। ତ ଏନ୍ତା ହିସାବେ ରଖଲେ ଦେଖୁନ୍ ଫ୍ରେଣ୍ଡ ମାନେ, କେତେ ସାରା ଆମର୍ କପଡ଼ା ରହିପାରବା। I Hope ଇ ଆଇଡିଆଟା ଆପଣମାନକୁ ଭଲ୍ ଲାଗିଥିବା।